ଏଇଟା ଆମେ ପୁଷ୍ପା 2ର ମୁଭି ଟିକେଟ୍ ବୁକିଂ କରିଦେଲୁ, ଯେନ୍ଟା କି ଆମେ ଯାଉଛୁ ଝାରସୁଗୁଡ଼ା। ଜୟ ମା ସମଲେଇ, ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ମୋର୍ ଇ ବ୍ଲଗ୍ ଚ୍ୟାନେଲ୍ ଥି। ତ ଆମେ ମାମୁଁ ଭଞ୍ଜା ବାହାରି ଗଲୁ ଝାରସୁଗୁଡ଼ାକେ ପୁଷ୍ପା ମୁଭି ଦେଖି। କାଣା କି ଆମର୍ ସମ୍ବଲପୁରେ ନାଇଁ ଲାଗି, ତ ସେଥିର୍ଲାଗି ଆମକୁ ଝାରସୁଗୁଡ଼ା ଯିବାର୍ ପଡୁଛେ। ତ ଆପଣମାନେ ବ୍ଲଗ୍ରେ ବନେଇ ରହୁନ୍ ଆଉ ଆଗ୍କେ ଦେଖୁନ୍। ସୋ ଫାଇନାଲି ଆମେ ଝାରସୁଗୁଡ଼ାର ଆଇନକ୍ସକେ ପହଞ୍ଚି ଗଲୁ ଆଉ ଏଛେନ୍ ଇହାଦେ ଭିତରକେ ଯିମୁ। ତ ଆଇଲା ବେଲେ ବହୁତ ହି ରାସ୍ତା ଖରାପ ଅଛେ, ପୁରା ଡଷ୍ଟ ମାନେ ଉଡୁଲା, ତ ସେଥିର୍ଲାଗି ଜ୍ୟାକେଟ୍ ଟିକେ ଖୁଲିକରି ସଫାସଫି କରି କରି ତାର୍ ବାଦ ପିନ୍ଧିକରି ଆଇନକ୍ସ ଭିତରକେ ଯିମୁ। ତ ଆପଣମାନେ ବ୍ଲଗ୍ରେ ବନେଇ ରହୁନ୍ ଆଉ ଆଗ୍କେ ଦେଖୁନ୍। ସୋ ଫାଇନାଲି ଆମେ ଆଇନକ୍ସ ଭିତରକେ ପଲେଇ ଆସ୍ଲୁ ଆଉ ଇନୁ ପୁଷ୍ପା ଭାଇର ପୋଷ୍ଟର ଲାଗିଛେ, ତ ଆମେ ଫଟୋ ଟିକେ ହେଇଗଲୁ ଇନୁ। ତାରପରେ ଆମର୍ ଟିକେଟ୍ରେ ଯେନ୍ଟା କି ସ୍କ୍ରିନ୍ 2ରେ ଅଛେ, ତ ଆମକୁ ସ୍କ୍ରିନ୍ 2କେ ଯିବାର୍ ପଡ଼ବା ଆଉ ସେନୁ ମୁଭି ଦେଖବାର୍ ପଡ଼ବା। ତ ସ୍କ୍ରିନ୍ 2କେ ଇଟା ଆମେ ପହଞ୍ଚି ଗଲୁ। ଆଉ ଇନର୍ ସ୍କ୍ରିନ୍ ଟିକେ ସାନ୍ ଅଛେ ଆଉ ବହୁତ କମ୍ ଲୋକ୍ ବସି ପାରୁଛନ୍, ତ ଟିକେ ମଜା ନାଇଁ ଲାଗ୍ଲା। ତ କାଁ କର୍ମା, ଦେଖି ତ ଆଇଛୁ ହେତେ ଦୂର, ତ ଇନୁ କାମ୍ ଚଲାବାର୍ ପଡ଼ବା। ତ ଇହାଦେ ମୁଭି ଷ୍ଟାର୍ଟ ହେବା, ତ ଆପଣମାନେ ବ୍ଲଗ୍ରେ ବନେଇ ରହୁନ୍ ଆଉ ଆଗ୍କେ ଦେଖୁନ୍। ଆଖି ଉକା ଫୁଲିଗଲା ମୋର୍। ହଁ, ଚଷମା ରଖ ତମର ଗାଡ଼ିରେ, ବୁଝିଲ କି? ହଁ ତ। ଖରା ପାହାଡ଼। ତ ମୁଭି ଇହାଦେ ଷ୍ଟାର୍ଟ ହେବାର୍କେ ଯାଉଛେ। ଥଣ୍ଡାରେ ନା। ତ ଇହାଦେ ମୁଭି ଇଣ୍ଟରଭେଲ୍ ଟାଇମ୍ ହେଇଗଲା। ତ ବାଥରୁମ୍ ଟିକେ ଯାଇକରି ଫେର୍ ଆସ୍ମା। ତ ଇଣ୍ଟରଭେଲ୍ ପରେ ଫେର୍ ଆମେ ଦେଖଲୁ ଏଟା ମୁଭି। ଦେନ୍ ମୁଭି ସରିଗଲା। ଆଉ ଇହାଦେ ଆମେ ଘରକେ ଯିବାର୍ ଲାଗି ବାହାରମା। ଆର୍ ମୁଭି ବହୁତ ସୁପର ଡୁପର ହିଟ୍ ହେଇଯିବା। ହିଟ୍ ହେବା କାଣା, ହିଟ୍ ଅଛେ। ତ ବହୁତ ମଜା ଲାଗଲା ମୁଭି। ତ ମୁଭି ଦେଖି ସାରଲା ବାଦ ଆଉ ଆଇନକ୍ସ ବାହାରକେ ଆସି ସାରଲା ବାଦ ଏହା ଟିକେ ବାହାରେ କଥା ଲାଗଲୁ ଆଉ ଇହାଦେ ଆମର୍ ସମ୍ବଲପୁରକେ ଆମେ ବାହାରଲୁ। ତ ଫାଇନାଲି ଆମେ ପୁଷ୍ପା ମୁଭି ଦେଖିକରି ଝାରସୁଗୁଡ଼ା ସମ୍ବଲପୁର ପଲେଇ ଆସ୍ଲୁନ। ବହୁତ ଜବରଦସ୍ତ ଅଛେ ଫିଲ୍ମ, ତ ଆପଣମାନେ ଯାଇକରି ଦେଖିବ, ବହୁତ ବଢ଼ିଆ ଲାଗ୍ବା ପୁରା। ଲାଷ୍ଟରେ ଯେନ୍ ସିନ୍ଟେ ଅଛେ ନା, ଭାବି ନା ପାରବ ଏନ୍ତି ଅଛେ। ତ ଆପଣମାନେ ଯାଅନ୍ ଆର୍ ଦେଖନ୍ ପୁଷ୍ପା, କାଣା କି ପୁଷ୍ପା ଝୁକେଗା ନେଇ, ଏଥି ଝୁକବା କାଣା ସବୁ କିଛି ଅଛେ। ଝାରସୁଗୁଡ଼ା ରାସ୍ତା ତ ଆପଣମାନେ ଜାଣିଥିବେ କେନ୍ତା ଅଛେ, ଯେ ସମ୍ବଲପୁରର ତ ଜାଣିଥିବ କି କେନ୍ତା ରାସ୍ତା। ପୁରା ଗଲୁ ଯେନ୍ତା ଆମେ, ପୁରା ଡଷ୍ଟ ମାନେ ଏତେ ଉଡ଼ଲା ଯେ କଲା କଲା ହେଇଗଲା ପୁରା, ଆମର୍ ଯେତେ କପଡ଼ା ପିନ୍ଧୁଥିଲୁ ସବୁଥି କଲା ହେଇଗଲା। ଆଉ ଆସ୍ଲା ବେଲେ ବି ପୁରା ଏତେ ଡଷ୍ଟ ହେଇଗଲା ଯେ ମୁହଁ ମୁହାନୁ ଢୁକି ଯାଇଥିଲା, ପୁରା କଲା ହେଇଯାଇଥିଲା। ଆସ୍ଲୁ ଫେର୍ ଗାଧଲୁ, ଆଉ ଏଇଟା ଫ୍ରେଶ୍ ହେଇକରି ଇହାଦେ ଫେର୍ କାଁ ଇହାଦେ ଛାଡ଼ି ଦେଇଛେ ୱେବସାଇଟ୍ରେ, ଦେଖବାର୍ ଅଛେ ଆଉ କାଁ, କାଣା କି ମନ୍ ନାଇଁ ଭଲ୍ ଲାଗେ ହେତି ଦେଖବାର୍। ତ ଆଉ କାଁ ଇଟା ଦେଖମୁ, ଇହାଦେ ଟିଭିରେ ଦେଖୁଛ, ଟିଭି ଲାଗିଛେ। ତ ଇହାଦେ ଷ୍ଟାର୍ଟ ହେବା ଆମର୍ ପୁଷ୍ପା 2, ଆମେ ଇନୁ ଦେଖମୁ ଆଉ ଦେଖିଛୁଁ ବି ପୁରା।